Hello friends, wishing you all a happy Independence Day. ଆଜି ଆମେ ସେଲିବ୍ରେଟ୍ କରୁଛୁଁ 80ତମ ସ୍ୱାଧୀନତା ଦିବସ। ଆଉ ଜଷ୍ଟ ଇଭିନିଂରେ ଆମେ ବୁଲବା ଲାଗି ଆସିଥିଲୁ। ଆଉ ଆମର୍ ଗାଁରୁ ଜଷ୍ଟ 3-4 କିଲୋମିଟର ହେବା, ଯେନ୍ଟା କି ଖସିଗୁଡ଼ା ଗାଁ, ସେନେ ଆମେ ଆସିକରି ପହଞ୍ଚିଛୁଁ। ଆରୁ ଇହାଦେ ଦେଖୁନ୍, ଯେନ୍ କେନାଲ ଅଛେ, ଏଟା ହେଲା ଇନ୍ଦ୍ରାବତୀର ରାଇଟ୍ କେନାଲ, ଯେନ୍ଟା କି ଆମର୍ ଏରିଆରେ ପ୍ରାୟ ଇ କେନାଲର ଭରସାରେ ଆମେ ଚାଷବାସ କରି ପାରସୁଁ। ଆଉ ଦେଖନୁ, ଆମେ ଇ ଆଡ଼େ ତ ବୁଲି ଆଇସୁଁ ଏକା, ପ୍ରାୟ ଆମେ ବୁଲି ଆଇସୁଁ କେବେ କେବେ। କିନ୍ତୁ ଆଜି ଗୋଟେ ଜିନିଷ୍ କହେବାକେ ଚାହୁଁଛେଁ କି ରାସ୍ତା ତ ଠିକ୍ ଅଛେ, କେନାଲର ଜଷ୍ଟ ଉପର ସାଇଡ୍ ଦେଖୁନ୍ ରାସ୍ତା। କିଛି ବର୍ଷ ପୂର୍ବରୁ ବହୁତ ଖତରା ଥିଲା, ମାନେ ବଡ଼ ଯେନ୍ ପଥର ଥିଲା, ମାନେ ଚାଲବା ଲାଗି ମୁସ୍କିଲ ହଉଥିଲା, ଗାଡ଼ି ତ ଛାଡୁନ୍, କାଦୋ ଏସବୁ ଜିନିଷ୍ ବି ହଉଥିଲା। କିନ୍ତୁ ଇହାଦେ ଦେଖୁନ୍, ରାସ୍ତା ଠିକ୍ ଅଛେ, ବଢ଼ିଆ ଗଭର୍ନମେଣ୍ଟର ଗୋଟେ ବଢ଼ିଆ ଇନିସିଏଟିଭ୍ ନେଇଛେ ଏନେ। ଆଉ ପ୍ରତ୍ୟେକ ଆମର ଯେନ୍ ଇନ ଦେଖୁଛୁ ଆମେ, ମୁଖିଗୁଡ଼ାରୁ ଆମର ଇଆଡ଼େ ପୁରା ଜୁନାଗଡ଼ ତକ୍ ଆମେ ଯାଇଛୁ, ତ ରାସ୍ତାଟା ବଢ଼ିଆ ଅଛେ, ବଢ଼ିଆ ଅଛେ। ଦେଖମା ବେଲେ ଇହାଦେ ଟିକେ ଦେଖେଇ ଦିଅନ୍ ଇଆଡ଼େ। ଇ ଯେନ୍ ଆମର ଯେନ୍ କ୍ୟାଜୁଆଲ ଗାଡ଼ି ଯେନ୍ଟା ଯାଉଛେ, ଚକା ଆକ୍ଚୁଆଲି ଲୁହା ଚକା, ସେନେ ଟିକେ ମାନେ ଚଲେଇ ଚଲେଇ କରି ଟିକେ ଡ୍ୟାମେଜ୍ କରି ଦଉଛନ୍। ନେ ରାସ୍ତାଟା ବଢ଼ିଆ ଅଛେ, ଏତାର୍ ଲାଗି ଆମେ ପ୍ରଶାସନ ବଢ଼ିଆ ଗୋଟେ ଷ୍ଟେପ୍ ନେଇଛେ ଏଟା। ଆଉ ଲୋକମାନେ ଉପକୃତ ବି ହେଇପାରୁଛନ୍, ଆମର ଯେନ୍ ଇଆଡ଼େ ଯେନ୍ ଲୋକ୍ ରହୁଛନ୍। ଆଉ ଗାଁ ପ୍ରାୟ ଦେଖମା ବେଲେ ଆମର ମୁଖିଗୁଡ଼ାରୁ ଇହାଦେ ଜୁନାଗଡ଼ ଦେଖମା ବେଲେ ବହୁତ ଗୁଡ଼ା ଗାଁ ଅଛେ, ଇ ରାସ୍ତା ଦେଇକରି ଅଛେ। ତ ଆଉ ଗୋଟେ ରିକ୍ୱେଷ୍ଟ ରହେବା, ପ୍ରେଜେଣ୍ଟ ଗଭର୍ନମେଣ୍ଟ ଯେନ୍ ମାନେ ଅଛନ୍ ଆକ୍ଚୁଆଲି ଡିପାର୍ଟମେଣ୍ଟରେ, ସେମାନଙ୍କୁ, ପ୍ରଶାସନକେ, କି ଗୋଟେ ବସ୍ ଗୋଟେ ଚାଲଲେ କେନ୍ତା ହେତା। କାଏଁ ବହୁତ ଲୋକ୍ ଆମର ଇ ଯେନ୍ ଗାଁ ଅଛନ୍, ସେମାନେ ଉପକୃତ ହେଇପାରବେ। କାଏଁ ଯେ ବୋଲେ ଆଜ୍ଞା, ମେନ୍ ରୋଡ୍କେ ଯିବେ, ସିଆଡ଼େ ଯଦି PWD କେ ଯିବେ ବୋଲେ ସେମାନକେ 5-6 କିଲୋମିଟର ବି ପଡ଼ି ଯାଉଛେ ବସ୍ରେ ଯା ଆସ କରବା ଲାଗି ହେଲେ। କି ଜୁନାଗଡ଼ ଯାଉଛେ, ଭବାନୀପାଟଣା ଯାଉଛେ, ମନେକର ଇଆଡ଼େ ଜଣେ ଦେଖବେ କେନ୍ ଗାଁ ଅଛେ, ଧରିନିଅ ଜଣେ ଲୋକ୍ ଆସୁଛନ୍ ବୋଲେ ସେ ଲୋକ୍ ଇ ରାସ୍ତା ତ କ୍ରସ୍ କରବା, ଫେର୍ ଯିବା ଆଉ ଗୋଟେ ମେନ୍ ରୋଡ୍କେ ଯିବା, ତାପରେ ଯାଇକରି ତାକେ କେନ୍ସି ମାନେ ବସ୍ କି ଯାହା ବି ଗୋଟେ ସୁବିଧା ମିଲବା ଯିବା ଲାଗି। କିନ୍ତୁ ଇହାଦେ ଇଆଡ଼େ ଗୋଟେ ବସ୍ ଚାଲଲେ, ବସ୍ ଗୋଟେ କି ଦୁଇଟା ଯଦି ଚାଲତା ବୋଲେ କେନ୍ତା ହେତା? ମୋର୍ ମତରେ ତ ବଢ଼ିଆ ହେତା। କାଏଁଥିଲାଗି ବୋଲେ ଇବାଡ଼େ ପ୍ରାୟ ଗାଁ ଅଛେ, ଯେନ୍ଟା କି ଆମର ଖସିଗୁଡ଼ା ତାରାକି ଅଛେ, ଆମର କଣ୍ଡ୍ରିପଦର ଅଛେ, ସେ ସାଇଡ୍ରେ ପର୍ରାପଲା, ତାପରେ ଗରା ଆଉ ବି ବହୁତ ଗାଁ ଅଛେ, ତାର କାର୍ଲି ଅଛେ, ଝାରବନ୍ଦ ଅଛେ, ଏନ୍ତା ବହୁତ ଗୁଡ଼ା ଗାଁ ଅଛେ। ଇଆଡ଼େ ବି ଦେଖବ ବୋଲେ ଆମର ତାଲପଦର ଅଛେ, ତାପରେ ପଦମପୁର ଅଛେ, ତାରାକି କଲମପୁର ହେଇଗଲେ ଯେନ୍ କସାଭାଇ ଅଛେ, ଆର୍ ବି ବହୁତ ଗୁଡ଼ା ଗାଁ ଅଛେ, ମୁଖିଗୁଡ଼ା ତକ୍ ଅଛେ ଗାଁ ମାନେ। ତ ଇନେ ଗୋଟେ ବସ୍ ଚାଲଲେ, ଦୁଇଟା ଚଲବା କଥା ଏ, ବଢ଼ିଆ ସୁବିଧା ଏ। ସକାଲେ ଗୋଟେ ଯିବା ଆଉ ସଞ୍ଜେ ଗୋଟେ ଯିବା। ଇଟା ହେଲା ବସ୍ ପ୍ରଶାସନକେ ଆମର୍ ତରଫରୁ ଗୋଟେ ରିକ୍ୱେଷ୍ଟ ଏ, ଅନୁରୋଧ ଏ। ଆପଣମାନେ ଦେଖିପାରୁଛନ୍, ପ୍ରଶାସନର କେନ୍ସି ଲୋକ୍ ବି ଦେଖୁଛନ୍, ତାହେଲେ ଗୋଟେ ମାନେ ଚେଷ୍ଟା କରୁନ୍, କେନ୍ତା ଗୋଟେ ହଉ, ବସ୍ଟେ ଚାଲୁ, ଲୋକମାନେ ଉପକୃତ ହେଇପାରବେ। ଆଉ ଆପଣମାନେ ବି ଯେତେକି ଆମର ଦର୍ଶକ ଫ୍ରେଣ୍ଡସ୍ ମାନେ ଦେଖୁଛନ୍, ସେମାନେ ବି ଟିକେ ଭିଡ଼ିଓକେ ସେୟାର କରୁନ୍ କି ଡିପାର୍ଟମେଣ୍ଟ ତକ୍ ପହଞ୍ଚୁ, ପ୍ରଶାସନ ଟିକେ ଦେଖୁନ୍ ଆର୍ ଜାଣୁନ୍ କି ହଁ, ଠିକ୍ କଥା ଏ, ଏଟା ଗୋଟେ ମାନେ ହେବାର ଜରୁରୀ ବି ଆଏ। ସେଥିର୍ଲାଗି ଆପଣମାନେ ସେୟାର କରୁନ୍ ଭିଡ଼ିଓଜକେ ଆଉ କମେଣ୍ଟ କରୁନ୍, ଆପଣମାନଙ୍କର ମତାମତ କାଣା ରହେବା। ଆକ୍ଚୁଆଲି ଗୋଟେ ବସ୍ ଦୁଇଟା ଚାଲଲେ କେନ୍ତା ହେତା?